Hello guys, welcome to my ମାଖନ୍ ଭଜା ଭ୍ଲଗ୍। ତ ଗାଇସ୍, ଆଜକା ଆମେ ବନାମା ମାଖନ୍ ଭଜା, ପିଠଉ ଦେଇକରି ଚଟୁଥି ଉଲ୍ଟି ପୁଲ୍ଟି କରି। ତ ଫାଷ୍ଟ କାଣା କରବେ, ମାଖନ୍ କାଟି ନେବେ, ଯେତେ ଫ୍ୟାମିଲି ମେମ୍ବର କ୍ୱାଣ୍ଟିଟି ଅନୁସାରେ। ତାପରେ ତାର୍ ଆଗରୁ ଆପଣ ଅରୁଆ ଚାଉଲ୍ ବୁତରେଇକି ରଖିଥିବେ। ତାପରେ ମାଖନ୍ କାଟି ନେଇକରି ଧୁଇଦେବେ, ପିଠଉକେ ବାଟି ନେବେ। ପିଠଉଥି କାଣା ଦେବେ, ଲେସୁନ୍, ମିର୍ଚା, ଧନିଆ, ଜିରା ଦେଇକରି ସବୁ ମିକ୍ସ, ଗ୍ରାଇଣ୍ଡ କରିଦେବେ। ତାପରେ ସେ ପିଠଉଥି ଲାଗ୍ବାର୍ ଅନୁସାରେ ନୁନ୍ ଆଉ ହଲ୍ଦି ଦେଇକରି ଟିକେ ମିକ୍ସ କରିଦେବେ। ପିଠଉକେ ସବୁ ହଲ୍ଦି, ପିଠଉ, ନୁନ୍କେ ମିକ୍ସ କରିଦେବେ। ତାପରେ ସେଥି ମାଖନ୍ ଆଉ ପିଠଉକେ ଫେର୍ ମିକ୍ସ କରିଦେବେ। ମିକ୍ସ କଲା ପରେ ଗ୍ୟାସ୍ ଅନ୍ କରି କରି ସେଥି ତେଲ୍ ଦେଇଦେବେ ଲାଗ୍ବାର୍ ଅନୁସାରେ। ତାପରେ ସେଥି ଗରମ୍ ହେଲା ପରେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ମାଖନ୍ ଦେମା। ଏନ୍ତା ଭଜା ମାନେ କରବାର୍କେ ବହୁତ୍ ଭଲ୍ ଲାଗ୍ସି, ଖାଏବାର୍କେ ଭଲ୍ ଲାଗ୍ସି। ମାଖନ୍ ଭଜା, ଆଲୁ ଭଜା ହଉ, ପୁଟଲ୍କେ ଏନ୍ତା ପିଠଉ ଦେଇକରି, ଗୁଆସେମି ପିଠଉ ଦେଇକରି। ତାପରେ ବେଷ୍ଟ ହଉଛେ ମାଖନ୍ ଫୁଲ୍, ବହୁତ୍ ଟେଷ୍ଟ ଲାଗ୍ସି ଏନ୍ତା ପିଠଉ ଦେଇକରି କରବ ବେଲେ। ତ ଗୁଟେ ଗୁଟେ କରି ଦେଇଦେଲି ଦେଖୁନ୍। ତାପରେ ଢାଙ୍କି ଦେମା ତାକେ ହେବା ତକ୍। ତାପରେ ଦେଖୁନ୍, ଅଲଗେଇ ଦେଲି, ସେଥି ତେଲ୍ ଟିକେ ଦେଇଦେଲି, ମାନେ ଟିକେ ଟିକେ ତେଲ୍ ଦଉଥିଲେ ସେଟା ଭଲସେ ହେବା ଆଉ ଟେଷ୍ଟ ବି ଲାଗ୍ବା। ତ ଆପଣମାନେ କେନ୍ତା ବନାସନ୍ ଯେ କମେଣ୍ଟ ମାଧ୍ୟମରେ ଜଣାବେ। ଆମେ ତ ଏନ୍ତା ବନାସୁଁ। ତ ଦେଖୁନ୍, ପୁରା ତଲର୍ କଲରଫୁଲ୍ ହେଇଗଲାନ। ଆଉ ସେଥି ତେଲ୍ ଟିକେ ଦେଇଦେମା, ତାପରେ ଗୁଟେ ଗୁଟେ କରି ଆମର ଉଲ୍ଟାମା। ୱାଓ, ପୁରା କଲର୍ ଚେଞ୍ଜ ହେଇକରି କେତେ ସୁନ୍ଦର ଦିଶୁଛେ। ତ ଆପଣମାନଙ୍କୁ ଯଦି ଏନ୍ତା ରେସିପି ଭିଡ଼ିଓ ମାନେ ଦରକାର, ତ ଆପଣମାନେ ମତେ କମେଣ୍ଟ ମାଧ୍ୟମରେ ଜଣାବେ। ତ ରେଡ଼ି ହେଇଗଲା ଆମର ମାଖନ୍ ଭଜା। ତ ରହୁଛେଁ, ଜୟ ମା ରାମଚଣ୍ଡୀ।